ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆରେ ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ଚନ୍ଦନ। ଆରେ ମୁଇଁ ପତିବ୍ରତା, ମୋର୍ ପତି ଦେବତା ରେ, ମୋର୍ ପତି ଚନ୍ଦନ। ନମସ୍କାର। ଏ ବର୍ଷର ନୂଆ ଦଣ୍ଡ ମା ବନଦୁର୍ଗା ଦଣ୍ଡ ନୃତ୍ୟ ଖରଝୁରା, ସେଣ୍ଟର ହଉଛେ ମଲମୁଣ୍ଡା। ଏ ବର୍ଷର କଳାକାରମାନେ ଦେଖୁନ୍, ଆପଣମାନେ କେନ୍ ପ୍ରକାରର କଳାକାର ମୁଇଁ ଆନିକରି ଆସୁଛେଁ। ବହୁତ ଛୋଟ ଛୋଟ କଳାକାରମାନେ, ନୂଆ ନୂଆ କଳାକାରମାନେ ଧରିକରି ମୁଇଁ ଆସୁଛେଁ। ସେ ସାଙ୍ଗେ ଅଛନ୍ ମୋର୍ ଭଞ୍ଜା ଟୁନୁ ଧୁଲିଆ। ଆପଣମାନେ ଦେଖୁନ୍, ଏ ବର୍ଷର ଗଣେଶ ପୂଜା, ବିଶ୍ୱକର୍ମା ପୂଜା, ଦଶହରା ଉପଲକ୍ଷେ ଆପଣମାନେ ନୂଆ ନୂଆ ଜିନିଷକେ ଉପଭୋଗ କରବାର୍ ଲାଗି ଚେଷ୍ଟା କରୁନ୍। ଥରେ ଦେଖୁନ୍ କାଣା ହଉଛେ ଯେ। ବନ୍ଧୁ, ଆରୁ ବେଶୀ ମୁଇଁ କାଣା କହେମି, ଆମର୍ ଇଏ ବନଦୁର୍ଗା ଦଣ୍ଡ ନୃତ୍ୟରେ ବାଣୀ ରୋଲରେ ଯିଏ ଅଭିନୟ କରବେ ଆମର୍ ସନି ମାଝୀ, ସେ ବାବୁ ଆପଣଙ୍କୁ କିଛି ଦୁଇ ପଦ ଶୁଣେଇ କରି ଆପଣମାନଙ୍କର ମନମୁଗ୍ଧ କରବେ ବୋଲି ମୋର ଆଶା। ଆଜ୍ଞାମାନକୁ ନମସ୍କାର। ମୁଇଁ ବନଦୁର୍ଗାରେ ବାଣୀ ରୋଲ୍ କରମି, ସେଥିରୁ କିଛି ଆପଣଙ୍କୁ ଗାଇକି ମୁଇଁ ଶୁନାମି, ଯେନ୍ଟା କି ବହୁ ଖୁଜା ଗୀତଟା ଆଜ୍ଞାକୁ ଶୁନାମି ମୁଇଁ। ମାମୁଁ ଗୋ! ଏ ପିଲା ମୋର୍ ବହୁ କିଆଁ ହେଇଗଲା ଗୋ ମାମୁଁ? ନି ଶୁନବା ବା। ଏ ପିଲା ବିଲକୁଲ ବି ନାଇଁ ଗୋ। ଡାକି ଦେ। ଏ ପିଲା ଡାକିଲେ ଶୁନବା ତ? ସୁର ଶୁନବେ। ସତେ? ହଁ ଗୋ। ମାମୁଁ ଗୋ, ଦେଖ ତ ପିଲା ଏକଲା ଛାଡ଼ିକିରି କେନ୍ ଆଡ଼େ ମୋର୍ ବହୁ ପଲେଇ ଯାଇଛେ ଯେ। ସେଟା। କେନ୍ତା ଗୋ ପିଲା? ଆଗର କାଣା କହମି? ହେନ୍ତା କେ? ହେ ବଡ଼ ବହୁ ମୋର୍ ଘରେ ନାଇଁ ନ। ହେ ବଡ଼ ବହୁ ମୋର୍ ଘରେ ନାଇଁ ନ ଗୋ, ମୋର୍ ନାଇଁ ବୁଝେ ମନ, ନାଇଁ ବୁଝେ ମନ। ଛିସ୍। କେନେ ହଜେଇ ଦେଲା ତାଇ ମନ। ମାମୁଁ ଗୋ, ଦେଖ ତ ପିଲା, ସେ ସକାଳ ଗଲାନ ଯେ, ଏତ୍କି ଟାଇମ୍ ହେଲାନ ବି ସେ ନାଇଁ ଆଇବାର୍ ତାରି ଗୋ। ଏ ମା, ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ସତେ କେ? ହଁ ଗୋ। ହେ ବଡ଼ ବହୁ ମୋର୍ ଘରେ ନାଇଁ ନ ଗୋ, ମୋର୍ ନାଇଁ ବୁଝେ ମନ, ନାଇଁ ବୁଝେ ମନ। କେନେ ହଜେଇ ଦେଲା ତାର ମନ, କେନେ ହଜେଇ ଦେଲା ତାର ମନ ଗୋ, ମୋର୍ ନାଇଁ ବୁଝେ ମନ, ନାଇଁ ବୁଝେ ମନ। ସଜ ପୁଟା ମରି କିଏ ନେଲା ତୁନି, ସଜ ପୁଟା ମରି କିଏ ନେଲା ତୁନି। ମାମୁଁ ଗୋ, କେନେ ହଜେଇ ଦେଲା ତାର ମନ, କେନେ ହଜେଇ ଦେଲା ତାର ମନ ଗୋ, ନାଇଁ ବୁଝେ ମନ, ନାଇଁ ବୁଝେ ମନ। ମାମୁଁ ଗୋ, ହଁ ମା। ପିଲା, ମୋର୍ ଛାତିଟା ଧକ୍ ଧକ୍ ହେଇଗଲାନ ଗୋ। କିଛି ନି, ଥୁକ୍ ଟିକେ ଦେଇ ଦେ। ମତେ ବଡ଼ା ଡର ଲାଗ୍ସି ଗୋ ପିଲା ଏକଲା। କେ ଡରସି ରେ? ସତେ କେ? ହଁ। ହେ ବହୁ ଚାଲି ଗଲେ ଛମ ଛମ। ହେ ବହୁ ଚାଲି ଗଲେ ଦମ ଦମ ଗୋ, ନାଇଁ ବୁଝେ ମନ, ନାଇଁ ବୁଝେ ମନ। କେନେ ହଜେଇ ଦେଲା ତାର ମନ, କେନେ ହଜେଇ ଦେଲା ତାର ମନ ଗୋ, ନାଇଁ ବୁଝେ ମନ, ନାଇଁ ବୁଝେ ମନ। ଆଜ୍ଞାମାନେ ନମସ୍କାର। ମୋର୍ କିଛି ବି ଭୁଲ ଥିଲେ ମାଫ କରିଦେବେ। ତାମାନେ ମୁଇଁ ବି ତ ହେତେ କିଛି ଭାଇରାଲ ନାଇଁ ହେବାର୍ ତାଲି ଭିଡିଓରେ। ଆଉ ଇଟା 2 ବର୍ଷ ହଉଛେ ଆଜ୍ଞାମାନେ ମୁଇଁ ଆସୁଛେଁ। ହଁ ଦର୍ଶକ ବନ୍ଧୁ, ତାପରେ ଯେହେତୁ କୃଷ୍ଣ ଅଭିନୟ କରୁଛେଁ, ତ କିଛିଟା ଗାଇକି ଶୁଣାମା। କିଛିଟା ବୋଇଲେ କାଣା କି ରାଧାଙ୍କୁ ମୁଇଁ ପ୍ରଶ୍ନ କରୁଛେଁ। ଦର୍ଶକ ବନ୍ଧୁ, ସେଟା ତ ଆପଣମାନେ ଯେତେବେଲେ ଆମର ଦଣ୍ଡ ପ୍ରୋଗ୍ରାମ ଚାଲବା, ସେ ଜାଗାରେ ଆପଣ ଇତର ଫୁଲ୍ ତାମାନେ ପ୍ରଶ୍ନ ଉତ୍ତର ପାଇବେ। ବାବୁରେ, ଆମର ମାଇ ଘରକୁ ଆମେ ଛାଡ଼ିଦେମା। ଯେହେତୁ ତାଙ୍କର ଘରକେ ଆସିଛୁ, ହଁ, ଆମେ ବାଧ୍ୟ, ସେମାନେ ଯେ ଆମର ଲାଗି ଯେହେତୁ ପଥରଟେ ମାରୁଛନ୍, ହଁ, ହଁ, ହଁ। କାଣା ଗୋଟେ ମାରମା? ଢେକଲ। ଢେକଲ ଗୋଟେ ହେଲେ ମାରମା। ସଖା ହୋ। ଛାଡ଼ମା ତ? ଛାଡ଼ବୁଆ। ଚାରୁ ଚନ୍ଦ୍ରମା। ହଁ। ହେ ଆଜି କଥାଟେ ହେମା ଗୋ, କଥାଟେ ହେମା ଚାରୁ ଚନ୍ଦ୍ରମା। क्या बात! ସଖା ହୋ। ଯଦି ଆମେ ଗଲେ ମାଇ ଘରକେ ଏନ୍ତା ନାଇଁ କରାମା ବେଲେ, ଜାନୁ ଚନ୍ଦ୍ରମା। ହଁ। ହେ ଆଜି କଥାଟେ ହେମା ଲୋ, କଥାଟେ ହେମା, ଜାନୁ ଚନ୍ଦ୍ରମା। ହେ ଆଜି କଥାଟେ ହେମା ଲୋ, କଥାଟେ ହେମା, ଜାନୁ ଚନ୍ଦ୍ରମା। ହେ ଭୁଜଙ୍ଗ ବିଳାସୀ ଐରି ଅନୁଜ ପିଆର ଜମାତେ ଯମୁନା। ଭୁଜଙ୍ଗ ବିଳାସୀ ଐରି ଅନୁଜ ପିଆର ଜମାତେ ଯମୁନା, ଜାନୁ ଚନ୍ଦ୍ରମା। ହେ ଆଜି କଥାଟେ ହେମା, କଥାଟେ ହେମା, ଜାନୁ ଚନ୍ଦ୍ରମା। ହେ ଆଜି କଥାଟେ ହେମା, କଥାଟେ ହେମା, ଜାନୁ ଚନ୍ଦ୍ରମା। ସଖା ହୋ। ହଁ। ଆର୍ କାଣା ଜାନିଛ? ହଁ। ସଖା। ବାବା। ଇ ମାଇ ଘରେ ଆମକୁ କାଁ ବୋଲୁଛନ୍? କାଁ ବୋଇଲେ? କାଁ ବୋଇଲେ ସଖା? ହଁ। ଯଦି ତମେ ସଠିକ୍ ପ୍ରଶ୍ନ ଉତ୍ତର କରବ ବୋଇଲେ। ଆଚ୍ଛା, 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 ଆଚ୍ଛା। ଇ ରାଧା ସାଙ୍ଗେ ଲଢ଼ବ ବୋଇଲେ। ବେଶ, ବେଶ। କେତେ ଦମ ଅଛେ ଦେଖ ତ ବୋଲୁଛନ୍। ସଖା। ବାବା। ଆମେ ବୋଇଲେ କମ୍ ନାଇଁ ସେ। କଥା କହୁଛି। ନାଇଁ କାଁ? ହଁ। ସଖା। ଖାଲି ପରଟା ଖାଇକରି ଆଇଛୁ କି ନି? ହେନ୍ତା କାଁ? ହଁ। ହେନ୍ତା ନାଇଁ। ଛାଡ଼ି ଦେ। ସଖା ହୋ। ବାବା। ଆଗ ସ୍ନାନ ବେଲେ ପ୍ରଥମ ପାଣି, କୃପା କଲି ଦଶ ମାଇ, କୃପା କଲି ଦଶ ମାଇ। ସ୍ନାନ ବେଲେ ପ୍ରଥମ ପାଣି, କୃପା କଲି ଦଶ ମାଇ, କୃପା କଲି ଦଶ ମାଇ। ସଖା ହୋ, ହଁ, ହଁ। ଆର୍ କି କାରଣ ଅଛି ରେ କହ ବାଛି ବାଛି। ଧନରେ କି କାରଣ ଅଛି ଗୋ କହ ବାଛି ବାଛି। ସଖା ହୋ। ବାବା। ଏଇଟା ଅଧମ ବିପିନ ବୋଲେ ଯୋଜନା, ଜାନୁ ଚନ୍ଦ୍ରମା। ଏ ଆଜି କଥାଟେ ହେମା ଗୋ, କଥାଟେ ହେମା, ଜାନୁ ଚନ୍ଦ୍ରମା। ତ ଦର୍ଶକ ବନ୍ଧୁ, ଯେତେବେଲେ ଦୂତୀ ଯାଏସନ୍ ରାଧାଙ୍କର ପୁରକେ, ଆର୍ ସେଠାନେ କୃଷ୍ଣ ତମକୁ ଚିଠିରେ ଲେଖିଛନ୍ ବୋଲିକରି କହେସନ୍ କି ତମକୁ ପ୍ରେମ କରୁଛନ୍ ବୋଲିକରି ଯେତେବେଲେ କହେସନ୍, ସେଠାନେ ରାଧା ଗୁଟେ ଗୀତଟେ ଗାଏସନ୍, ସେ ସମୟର ଗୀତଟେ ମୁଇଁ ଗାଇକି ଶୁଣାଉଛେ। ଦୂତୀ ଲୋ କହୁଛେ ତତେ, ନାଇଁ କହ ଇ କଥା ମତେ। ଆରେ କୁଳରେ କଳଙ୍କ ଆର୍ ମୋର୍ ନାଇଁ ଲଗାନ, ବିଟପିରେ ନାଇଁ ଲଗାନ। ଆଚ୍ଛା, ଆଚ୍ଛା। ଆର୍ ମୁଇଁ ପତିବ୍ରତା, ମୋର୍ ପତି ଦେବତାରେ ମୋର୍ ପତି ହୃଦ ଚନ୍ଦନ। କେନେ ଥିଲୁ ରେ ମା? ମାମୁଁ ଗୋ, କାହିଁ ଜାଣିଛ? ହଁ, ହଁ। ଆର୍ ଦୂତୀ ଲୋ କହୁଛେ ତତେ, ନାଇଁ କହ ଇ କଥା ମତେ। ଦୂତୀ ଲୋ କହୁଛେ ତତେ, ନାଇଁ କହ ଇ କଥା ମତେ। କୁଳରେ କଳଙ୍କ ଆର୍ ମୋର୍ ନାଇଁ ଲଗାନ, ବିଟପିରେ ନାଇଁ ଲଗାନ। ଆର୍ ମୁଇଁ ପତିବ୍ରତା, ମୋର୍ ପତି ଦେବତା, ମୋର୍ ପତି ହୃଦ ଚନ୍ଦନ। ଆର୍ ମୁଇଁ ପତିବ୍ରତା, ମୋର୍ ପତି ଦେବତା, ମୋର୍ ପତି ହୃଦ ଚନ୍ଦନ। ଆର୍ କାହିଁ ଜାନିଛ? ହଁ, ହଁ। ଆର୍ ପତି ଗତି ମୁକ୍ତି ଲୋ ଦୂତୀ କା ପତି ସଂସାରେ ସାର। ପତି ଲାଗି ଲାଖ କାଚ ସିନା, ପତି ଲାଗି ଏ ସିନ୍ଦୂର। ପତି ଗତି ମୁକ୍ତି ଲୋ ଦୂତୀ କା ପତି ସଂସାରେ ସାର। ପତି ଲାଗି ଲାଖ କାଚ ସିନା, ପତି ଲାଗି ଏ ସିନ୍ଦୂର। ପତି ଲାଗି ସଧବା ବେଶ ତୋର ବେଶ ଭୂଷଣ, ବିଟପିରେ ବେଶ ଭୂଷଣ। ମାମୁଁ ଗୋ, ମୁଇଁ ପତିବ୍ରତା, ମୋର୍ ପତି ଦେବତା, ମୋର୍ ପତି ହୃଦ ଚନ୍ଦନ। ପତିବ୍ରତା, ମୋର୍ ପତି ଦେବତା, ମୋର୍ ପତି ହୃଦ ଚନ୍ଦନ। ବକ୍ଷରେ ଗୋଳକପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ହରେ ରାଧା ବୋଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ହଲେଇ ଦେ, ହଲେଇ ଦେ, ହଲେଇ ଦେ। ହରେ ରାଧା ବୋଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ଆରେ, କାମୁଡ଼ି ବେଲେ? ମାମୁଁ ଗୋ, କହି ଶୁଣୁ ଥ। ହଁ, ହଁ। ଆରେ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ମାମୁଁ ଗୋ ରାସ ଲାଗିଛି। ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ମାମୁଁ ଗୋ ରାସ ଲାଗିଛି। ରାରା ବୋଲିଣ ମାତା ଗର୍ଭରେ ଅତି ଗଜପୁଛି। ରାରା ବୋଲିଣ ମାତା ଗର୍ଭରେ ଅତି ଗଜପୁଛି। ମାମୁଁ ଗୋ, ଓ ମା, ଲା ଗଲା। ହଁ। ପୁରା କେନ ଅକ୍ଷର ଜାଣିଛ? କେନ୍ତା ଅଛେ? ଧି ଆଇବା ମାମୁଁ। ହଁ। ମାମୁଁ ଗୋ। ଆରେ ଧି ଅକ୍ଷରେ ଧ୍ୟାନରେ ରତ ଧାରଣ ଦ୍ୱାରେ, ମାମୁଁ ଗୋ ଧାରଣ ଦ୍ୱାରେ। ଆରେ ଧି ଅକ୍ଷରେ ଧ୍ୟାନରେ ରତ ଧାରଣ ଦ୍ୱାରେ, ମାମୁଁ ଗୋ ଧାରଣ ଦ୍ୱାରେ। ଆ ଧାତି ନା କିଟା ବାଦ୍ୟ ଖେମଟା, ତାତି ନା ତିନି ମାସ ପତସରେ। ଧାତି ନା କିଟା ବାଦ୍ୟ ଖେମଟା, ତାତି ନା ତିନି ମାସ ପତସରେ। ମାମୁଁ ଗୋ। ରା ଗଲା। ହଁ, ହଁ। ଧି ଗଲା। ହଁ। ତାପରେ କେନ ଅକ୍ଷର ବା ଜାଣିଛ? କେନ୍ଟା ପୁତା? ତାପରେ କା ଆଇବା ମାମୁଁ। ଓଏ ହୋଏ। ମାମୁଁ ଗୋ। ଆରେ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ। ମାମୁଁ ଗୋ ଜୀବର ଆତଯାତ। ଆରେ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ଜୀବର ଆତଯାତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼ିଣ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ମାରିଲା ଶ୍ରୀରାମ। ଆରେ ସେ କାଣ୍ଡେ ମୃଗୁଣୀ ମଲା। ଆଗୋ କୋଦଣ୍ଡ ଦକ୍ଷିଣ ମାରିଲା ଶ୍ରୀରାମ। ଘରେ ସେ କାଣ୍ଡେ ମୃଗୁଣୀ ମଲା। ଆଉ ଗୌତମୀ ତଟର ନୃପ ରାକ୍ଷ ଗ୍ରାମେ। ଆଉ ଗୌତମୀ ତଟର ନୃପ ରାକ୍ଷ ଗ୍ରାମେ। ଆଚ୍ଛା, ଆଚ୍ଛା, ଆଚ୍ଛା। ସଜନୀ ଗୋ, ସୁନା ମୁହିଁ ନୂପୁରଟା ଛିଡ଼ି ଗଲା। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମୁହିଁ ନୂପୁରଟା ଛିଡ଼ି ଗଲା। ସଖା ହୋ। ହଁ, ହଁ। କାଣା ହେଇଛେ? କାଣା ହେଇଛେ? ଗୋଦାବରୀ ତଟେ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। ବେଶ, ବେଶ। ସଖା, ହଁ। ଆରେ ଗୋଦାବରୀ ତଟେ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। ଆଉ ତା ଶରୀର ଏକ ଗ୍ରାମ ଯେ ବସିଲା, ଆଉ ତା ଶରୀର ଏକ ଗ୍ରାମ ଯେ ବସିଲା। ବେଶ, ବେଶ। ସଜନୀ ଗୋ, ସୁନା ମୁହିଁ, ତା ନାମ ଅଟେ। ସଜନୀ ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ତା ନାମ ଅଟେ। ସଖା ହୋ, ଆଉ ପଞ୍ଚବଟୀ ବଣ କୁଟୀର ଆଗେନ, ଧନରେ ଲକ୍ଷ୍ମଣ କାଟିଲେ ଗାର। ହଁ, ହଁ। ଆଗୋ ପଞ୍ଚବଟୀ ବଣ କୁଟୀର ଅଛେ। ଏଛେନ୍ ତ ଆମେ କିଛି ଖାଲି ନୃତ୍ୟ ଆପଣମାନଙ୍କୁ ଦେଖଉଛୁ, ଯେନ୍ତା କି ଆମର ରିହର୍ସାଲ ବି କୁହାଯାଇ ପାରବା, ପ୍ରାକ୍ଟିସ ବି କୁହାଯାଇ ପାରବା। ଦର୍ଶକ ବନ୍ଧୁ, ସେତ୍କି ବେଲକେ ଆମେ ଆପଣଙ୍କୁ ପୁରା ମାଧ୍ୟମରେ ଦେଖାମୁ। ଆର୍ ବର୍ତ୍ତମାନ ଏତ୍କି ବେଲକେ ନମସ୍କାର। ଏ ପିଲା, ତମେ କେତେ ସବୁବେଲେ ନା ନା ପଚରାସ ଗୋ ପିଲା? ନା କାନି ତୋର ପଚୁର ଗାଁରେ ପୁଟା। ମାମୁଁ ଗୋ, ମୋ ନା ନା କହିଲେ ପିଲା, ମତେ ବଡ଼ା ଲାଜ ଲାଗ୍ସି ଗୋ। କିଛି ନି, କିଛି ନି, କିଛି ନି, ମୁଁ ଟୁକେ ଡୁଡା ବୋଲୁ। ଏ ଆଶା, ମୋ ନା ନା କହିଲେ ଆମର ଘରକେ ନାଇଁ ଯାଅ ତ? ସତ କହୁଛ? ହଁ। ମୋର କିରିୟା ଖାଅ ତ ପିଲା? ତୁମର କସମ। ସତେ ତ? ମାମୁଁ ଗୋ, ହଁ। ମୋ ନା ନା କହିଲେ ପିଲା ନାଇଁ ଛାଡ଼ବ? ଛାଡ଼ବୁ ତା ବୁଟା ବୁଟା। ସତେ? ମୁଇଁ ଚାଲି ଗଲେ ବାସେ ଅତର ମାମୁଁ ଗୋର। ହଁ, ଠିକ ଅଛି। ହେ ମତେ ବୟସ 16-17 ମାମୁଁ ଗୋର। ଡବଲ ଲଗା ବୁଟା। ପିଲାରେ, ହଁ। ମତେ ବୟସ ଗୋ ମାମୁଁ, ହଁ। ଇଟା 16 ଯାଇକି 17 ପୁରିଲାନ ଗୋ ପିଲା। ହେତି ଲାଗି ତୋର ଚୁମକ ଘିଚୁଛେ ଗୋ। ସତେ କେ? ମାମୁଁ ଗୋ, ହେ ମୁଇଁ ଚାଲି ଗଲେ ବାସେ ଅତର ମାମୁଁ ଗୋ। ହେ ମତେ ବୟସ 16-17 ମାମୁଁ ଗୋ। ହେ ମତେ ବୟସ 16-17 ମାମୁଁ ଗୋ ମୋର। ମାମୁଁ ଗୋ, ଓ! ଆର୍ ଗୁଟେ କଥା ଗୋ ପିଲା। ହଁ। ମୋର୍ ମା ବୁଆ କିଏ ଜାନଛ ପିଲା? କିଏ ପୁତା? ପିତା ଭଦ୍ରସେନ, ମା ମୋର୍ ଜଟିଳା, ଦେଇଛନ୍ ପିଲା, ମାମୁଁ ଗୋ, ଦେଇଛନ୍। ପିତା ଭଦ୍ରସେନ, ମା ମୋର୍ ଜଟିଳା, ଦେଇଛନ୍ ପିଲା, ମାମୁଁ ଗୋ, ଦେଇଛନ୍ ପିଲା। ବନ୍ତ ବନା କୁସେର ବନା ମୋର୍ ଚେହେରା ସୁଲନା, ବନ୍ତ ବନା କୁସେର ବନା ମୋର୍ ଚେହେରା ସୁଲନା। ମାମୁଁ ଗୋ, କଲେ କଲେ ନେବ ଗୋ ପିଲା। କିଛି ନି, ମାମୁଁ ହରବରିଆ ଟା ଟିକେ। ମତେ ବଡ଼ା ଡର ଲାଗ୍ସି ଗୋ। କିଛି ନି। ହେ ମୁଇଁ ଚାଲି ଗଲେ ବାସେ ଅତର ମାମୁଁ ଗୋ। ମତେ ବୟସ 16-17 ମାମୁଁ ଗୋ ମୋର। ଏ ହେ! ଆଲୋ କନିପାଲୋ। ଆଲୋ କନିପାଲୋ। ହାଏ। ଘିଚୁଛେ ହାଲୋ, ହାଲୋ। ସତେ କି? ମାଇଁ ଘରର ପରଠା। କା ସୁନ୍ଦରୀ ସୁନ୍ଦରୀ ଅଛୁ, ପାଣି ପାଣି ବହାର। କାଁ ହେଲା ଗୋ? କାଁ ବାଡ଼ି? କାଁ ହେଲା? ଆଗ ବାଡ଼ି। କାଁ ହେଲା ଗୋ? ହେ ତୋର କେନ୍ଟା ମୁଡ଼ିଆ ଭାଇତା। ହେ ପିଲା, ହଁ। ଆର୍ ଗୁଟେ କଥା ଗୋ। ହଁ ଗୋ। ମୋର୍ ଦାଦା ଆର୍ ମୋର୍ ବାବୁ କିଏ ଜାନଛ ପିଲା? ନାଇଁ ଜାନି ପିଲା। ଦାଦା ଚନ୍ଦ୍ରସେନ, ବୋଉ ମୋର୍ ରାଧିକା, ଗୁଟେ ଚାଉଲରେ ଗଢ଼ା, ମାମୁଁ ଗୋ, ଗୁଟେ ଚାଉଲରେ ଗଢ଼ା। ହେ ଦାଦା ଚନ୍ଦ୍ରସେନ, ବୋଉ ମୋର୍ ରାଧିକା, ଗୁଟେ ଚାଉଲରେ ଗଢ଼ା, ମାମୁଁ ଗୋ, ଗୁଟେ ଚାଉଲରେ ଗଢ଼ା। ଥରେ ଦେଖିଦେଲେ ଭୁଲି ନାଇଁ ପାର, ମୁଁ ତାର ପଦୁ ପାଖୁଡ଼ା, ମାମୁଁ ଗୋ, ମୁଁ ତାର ପଦୁ ପାଖୁଡ଼ା। ଲତା ଫୁଲ ମଣି ଫୁଲ ମୁଇଁ ହଉଛେ ମଲର ମଲର, ଲତା ଫୁଲ ମଣି ଫୁଲ ମୁଇଁ ହଉଛେ ମଲର ମଲର। ମାମୁଁ ଗୋ, ମୁଇଁ ଚାଲି ଗଲେ ବାସେ ଅତର, ମାମୁଁ ଗୋ ମୋର। ମତେ ବୟସ 16-17, ମାମୁଁ ଗୋ ମୋର। ଆଜ୍ଞା ମାନେ ନମସ୍କାର। ଏତିକି ମୁଇଁ ଗାଇକିନା ମୋର ଏଇଟା ଶେଷ କରିଦେବି। ଗୁଟେ କଥା ପିଲା। ହଁ। ଦୁଖିନୀକେ ଦୁଃଖର କଥା ମା ପଚାରୁଛ ବାରମ୍ବାର। ଗୁଲଗୁଲା ଘ। ଆରେ ଦୁଖିନୀକେ ଦୁଃଖର କଥା ମା ପଚାରୁଛ ବାରମ୍ବାର।